Hello everyone, good morning, welcome back to my new vlog. କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ଭଲରେ ଥିବେ, ମୁଇଁ ବି ଭଲରେ ଅଛେଁ। ତ ଚାଲୁନ୍, ଆଜିର ବ୍ଲଗ୍ଟା ଷ୍ଟାର୍ଟ କର୍ମା। ତ ଦେଖୁନ୍, ଇଟା ଆସିଗଲିନ, କିଏ କିଏ ଆସୁଛନ୍ ବୋଲି ଭାବୁଥିବେ। ଏଟା ହଉଛେ ମୋର୍ ସାଙ୍ଗ ଆଉ ତାକର୍ ନିନି, ଦୁଇ ମା ଝି ଇଟା ଆସିଲେନ। ତ କାହିଁ ଯାଉଛେଁ, କାଣା କରଛେଁ, ଆଗକେ ବତଉଛେଁ ମୁଇଁ। ତ ମୁଇଁ ଇଟା ଅଧା ରେଡ଼ି ହେଇଥିଲି ଆଉ ଇମାନେ ପଲେଇ ଆସ୍ଲେ ବେଲେ ଉପରେ ଠିଆ ଉଠିଥିନି, ଘର୍ ଦେଖି ନାଇଁ ପାରୁଥିନି, ହେଥିର୍ ଲାଗି ଉପରେ ଠିଆ ଉଠିକରି ଏଟା ଫୋନ୍ରେ କଥା ଲାଗୁଥିଲି। ତ ପହଞ୍ଚି ଆସ୍ଲେ, ତାପରେ ଆମେ ରେଡ଼ି ରୁଡ଼ା ହେଇଦେଲୁ ଆଉ ଦୁଇ ଜଣ ବାହାରି ଆସ୍ଲୁ ଏଟା ତଲ୍କେ। ତଲେ ତାପରେ ଦୁଇ ଜଣଙ୍କର ଗାଡ଼ି ଅଛେ ଏଟା। ତାପରେ ଚାଲୁନ୍ ଆଗକେ, କାହିଁ ଯାଉଛେଁ, କାଣା କରଛେଁ, ଆଗକେ ଦେଖୁଛେଁ। ଭିଡ଼ିଓଟା କଣ୍ଟିନ୍ୟୁ କରୁନ୍, ସ୍କିପ୍ ନା କରବେ। ପୁରା ଭିଡ଼ିଓ ଦେଖିବେ, ଭିଡ଼ିଓଟା ଭଲ୍ ଲାଗଲେ ଲାଇକ୍, ସେୟାର ଆଣ୍ଡ କମେଣ୍ଟ କରବେ। ଆଉ ଯେନ୍ ମାନେ ପହେଲା ଦେଖୁଛନ୍, ସବସ୍କ୍ରାଇବ୍ ଟେ କରିଦେବେ। ତ ଏଇଟା ଆମେ ପହଞ୍ଚି ଆସିଲୁନ ବରପାଲିକେ, ଆଉ ଇନୁ ଆମକୁ ନାସ୍ତା କରବାର ଥିସି, ତ ଆମେ ଇନୁ ଏଇଟା ନାସ୍ତା କରୁଛୁଁ। ନାସ୍ତା କରି କୁରା ସାରସୁଁ ଆଉ ଫିର୍ ବାହାରି ବସସୁଁ। ତ ଏଇଟା ଦେଖୁନ୍, ପହଞ୍ଚି ଗଲୁନ ବରଗଡ଼। ଆଉ ଇନୁ ସବୁ ସମ୍ବଲପୁରୀ ବ୍ଲଗର ମାନେ ଏଇଟା ଠିଆ ଉଠିଥିଲେ, ଆମକୁ ଡାକିଥିଲେ, ଆସିଲେ ଯିମୁ ବୋଲି। ତ ଚାଲୁନ୍, କେହିଁ କାଣା କରୁଛୁଁ, ସମସ୍ତଙ୍କୁ ଭିଡ଼ିଓରେ ସେୟାର କରୁଛେଁ। ତ ଏଇଟା ଆସିଛୁଁ ଆମେ ବରଗଡ଼ ବାରବଖରା। ଆଉ ଇନୁ ୟୁଟ୍ୟୁବର ମାନଙ୍କର ଭୋଜି ଥିଲା, ତ ଇନକେ ଆମେ ଏଇଟା ସମସ୍ତେ ଆସିଛୁଁ। ଆଉ କିଏ କିଏ ଆସିଛନ୍, କାଣା କରିଛନ୍ ଯେ ଦେଖଉଛେଁ ଆଗକେ ମୁଇଁ। ତ ଏଇଟା ଦେଖୁନ୍, ନିରୁ ନାନୀ ଆଉ ସୁବର୍ଣ୍ଣ ଆଗରୁ ଆସିକରି ଇନର୍ କାମ୍ ଧାମ୍ ସବୁ କରି ଲାଗୁଥିଲେ। ତ ଏଇଟା ନାନୀ ଧୋଉଛନ୍ ଚିକେନ୍, ଆଉ ସିଆଡ଼େ ଦାଦାମାନେ ପକଡ଼ି ଛାନୁଥିଲେ, ଆଉ ଚିକେନ୍ ପକୋଡ଼ା ବନଉଥିଲେ ସକାଲୁ ନାସ୍ତା କରବାର୍ ଲାଗି। ତ ଇନୁ ଦେଖୁନ୍, ଇଟା ସବୁ ସାଙ୍ଗମାନେ ଆସିଥିଲେ, ସବୁ ନାନୀ ବହେନ୍ ମାନଙ୍କର ସାଙ୍ଗେ ମିଶିକରି ବହୁତ ମଜା ଲାଗଲା। ବର୍ଷକ ଥରେ ତ ଭେଟ୍ ପଡ଼ବ, ବହୁତ ମଜା ଲାଗ୍ସି। ତ ଏଇଟା ଦେଖୁନ୍, ନିରୁ ନାନୀ ଆଉ ଯଜ୍ଞ ଏଇଟା ଚିକେନ୍ ପକୋଡ଼ା କରବାର୍ ଲାଗି ତૈୟାରୀ କରୁଛନ୍। ତ ଆଗକେ ଆଉ ବି ଭଲ୍ ଭଲ୍ ଭିଡ଼ିଓ ଅଛି, କଣ୍ଟିନ୍ୟୁ କରୁନ୍। ଇନୁ ଏଇଟା ସୁବର୍ଣ୍ଣ ଆଉ ସେ ନାନୀ ପକଡ଼ି ବାଢ଼ୁଥିଲେ। ପହେଲା ତ ଆଜ୍ଞା ମାନଙ୍କର୍ ଲାଗି ଏଇଟା ପକଡ଼ି ବଢ଼ା ହଉଛେ, ତାଙ୍କୁ ନାସ୍ତା ଦେଇଦେମୁ, ଆଉ ତାପରେ ଆମେ ମାନେ ଖାଏମୁ। ତାପରେ ଇଆଡ଼େ ପଲେଇ ଆସ୍ଲେ ସୁବର୍ଣ୍ଣ ଆଉ ନିରୁ ନାନୀ ସାଙ୍ଗେ ଏଇଟା ପନିର କାଟୁଛନ୍ ଦେଖୁନ୍। ଇନୁ ଦେଖୁନ୍, ଯାର୍ କାମରେ ସେ ଲାଗି ପଡ଼ିଛନ୍, ଯେ ଯେନ୍ଟା କରବାର୍ କଥା କରୁଛନ୍। ଆଉ ମୁଇଁ ଇଆଡ଼େ ଭିଡ଼ିଓ ବନଉଥିଲି ସମସ୍ତଙ୍କୁ, କିଏ କିଏ କାଣା କାଣା କରୁଛନ୍ ବୋଲି। ତ ଏଇଟା ଦେଖୁନ୍, ମୁଢ଼ି ପାକ୍ କରବାର୍ ଲାଗି ଟମାଟର, ପିଆଜ୍ ଆଉ ଚଟନି ପତର୍, କଞ୍ଚା ମିର୍ଚା ଏନ୍ତା ସବୁ କାଟି ବସୁଥିଲେ। ଆଉ ଏଇଟା ଯଜ୍ଞ ଲାଗି ପଡ଼ିଲେନ ମୁଢ଼ି ପାକ୍ କରବାର୍ ଲାଗି। ତ ଯେନ୍ ଯେନ୍ଟା କଟା ହେଇଥିଲା, ପିଆଜ, ଟମାଟର ସବୁ ଦେଇଦେଲେ। ଆଉ ଏଇଟା ଘରୁ ବାଟି କରି ଆନିଥିଲେ ନାନୀ ଚଟନି, ତ ସେ ଚଟନି ଦେଇକରି ମିକ୍ସ କରିଦେଲେ। ଆଉ ଏଇଟା ଦେଖୁନ୍, ସୁବର୍ଣ୍ଣ ଖାଇବାର୍ ଲାଗି ବସି ପଡ଼ିଲେନ, ମୁଇଁ ବି ବସି ପଡ଼ିଲିନ, ସମସ୍ତେ ବସି ପଡ଼ିଲୁନ ଖାଇବାର୍ ଲାଗି। ତ ଆମର୍ ମୁଢ଼ି ପାକ୍ ଦେଖିଲେ ତ। ଏଇଟା ଦେଖୁନ୍, ସୁମତି ନାନୀ ଆନିଛନ୍ ଗଜରା ସମସ୍ତଙ୍କର୍ ଲାଗି, ତ ଆମେ ଆଗରୁ ଘରୁ ଖୁଚି କରି ଆନିଛନ୍। ଆଉ ଇନୁ ସମସ୍ତଙ୍କୁ ଖୁଚ ବୋଲୁଥିଲେ ଯେ ଆମେ ବୋଇଲୁ ପହେଲା ନାସ୍ତା କରିଦଉଁ, ଆଉ ପଛେ ଖୁଚମା, ରିଲ୍ସ ବନାମା ଦୁଇ ଦୁଇ ଜଣ କରି ବୋଇଲୁ। ଏଇଟା ସମସ୍ତେ ନାସ୍ତା କରବାର୍ ଲାଗି ବସି ପଡ଼ିଲେନ, ଆଉ ସମସ୍ତେ ନାସ୍ତା କରୁଛନ୍। କେଁ ହେଲା ବେଲେ ବେଶୀ ଲେଟ୍ ଟିକେ ହେଇଯାଇଥିଲାନ, ବୋଇଲେ ସମସ୍ତେ ଭୁକେ ହେଇଯାଇଥିଲେନ, ହେଥିର୍ ଲାଗି ପହେଲା ନାସ୍ତା କରିଦଉଁ ବୋଇଲୁ, ଆଉ ପଛେ ରିଲ୍ସ ମାନେ ତାପରେ ବନେଇ ବସ୍ଲୁ। ତାପରେ ଏଇଟା ଦେଖୁନ୍, ଆମର୍ ଚିକେନ୍ ପକୋଡ଼ା ବି ରେଡ଼ି ହେଇଯାଇଥିଲାନ, ତ ଏଇଟା ଆନିକରି ଗୁଟେ ଖଲି ଥୁଇ ଦେଇଥିଲେ। ତ ଏଇଟା ଆମେ ସମସ୍ତେ ମିଶିକରି ଖାଉଥିଲୁ। ଆର୍ ଇଆଡ଼େ ଦେଖୁନ୍, ଅଧା ଛାନୁଥିଲେ ତେଲ୍, ଅଧା ନାଇଁ ଖେଇଥି ତେଲ୍, ବେଲେ ଅଧା ଏଇଟା ଛନା ହଉଥିଲା ଚିକେନ୍ ପକୋଡ଼ା, ଯେ ଯେ ନାଇଁ ଖେଇଥି ତେଲ୍ ତାକର୍ ଲାଗି ଏଇଟା ଛନା ହଉଥିଲା। ତାପରେ ପଲେଇ ଆସ୍ଲା ଆମର୍ କେକ୍ କାଟବାର୍ ଟାଇମ୍। ତ ଏଇଟା ସମସ୍ତେ ଠିଆ ଉଠି ଗଲୁନ କେକ୍ କାଟବାର୍ ଲାଗି। ତ ସେ ହଲଦିଆ କେକ୍ଟା ହେଟା ଗୁଟେ ନାନୀ ବନେଇ କରି ଆନିଥିଲେ ଘରୁ, ଆଉ ଧୂପଟା ହେଟା ଘିନି ଆନିଥିଲେ। ତ ଇନୁ ଦେଖୁନ୍ କେନ୍ତା ଦୁଲି ଦୁଲାଲା ବାଗୁ, ସେ ମହାପ୍ରଭୁକେ ଦୁଲି ଯେନ୍ତା ଦୁଲାସନ୍ ହେନ୍ତା ହଉଛନ୍ ସମସ୍ତେ। ଏଇଟା ପୁରା ଧୁମ୍ ମଜା କରୁଥିଲୁ। ତ ଫଟୋ ଫୁଟା ହେଇ ସାଇଲୁ ଆଉ ତାପରେ କେକ୍ କାଟଲୁ। ତ ଇଟା ଦେଖୁନ୍, ଇଟା ଆମର୍ କେକ୍ କାଟ୍ଲା ଟାଇମ୍ରେ ଇଟା ସମସ୍ତେ ଭାବୁଥିନୁ ଯେ କାଣା କହିକରି କେକ୍ କାଟ୍ମା, କାଣା କହିକରି କେକ୍ କାଟ୍ମା ବୋଲି ନା 10-15 ମିନିଟ୍ ବସିକରି ସମସ୍ତେ ଭାବ୍ନୁ। କିଏ ବୋଲଛେ ହେପି ବାର୍ଥଡେ, କିଏ ବୋଲଛେ ୟୁଟ୍ୟୁବର୍ ମିଟଅପ୍, ଯେ ଜାଣା ବୋଲି ପାରଲା ହେନ୍ତା ସମସ୍ତେ ବୋଲୁଥିନୁ ଗୁଟେ ଗୁଟେ ନା। ତ ଫାଇନାଲି ଇଟା ଆମର୍ କେକ୍ କାଟ୍ବାରଟା ସରିଗଲା। ତାପରେ ଇହାଦେ ଯିମୁ ଆମେ ରିଲ୍ସ ମାନେ ବନେଇ। ତ ଇଟା ଆମେ କେକ୍ ମାନେ ଖାଉଥିନୁ ସମସ୍ତେ, ସେ ସେତାକେ, ସେ ସେତାକେ ଏନ୍ତା ଖୁଆଖୁଇ ହଉଥିନୁ, ଆରୁ ଗୁଟେ ହାତେ ମୋବାଇଲ୍ ଧରିକରି ଭିଡ଼ିଓ ମାନେ ବନଉଛୁଁ। ତ ମୋବାଇଲ୍ ପଡ଼ି ବି ଯାଇଥିତା ଯେନ୍ତା ହଉଥିନୁ ଯେ ସେ ଟାଇମ୍ରେ। ତ ଦେଖୁନ୍ କେନ୍ତା ମୋବାଇଲ୍ ମାନେ ଧରିଛୁଁ ଆରୁ ଖୁଆଖୁଇ ହଉଛୁଁ ଯେ। ତାପରେ ପଲେଇ ଆସ୍ଲା ଆମର୍ ଗଜରା ଖୁଚ୍ବାର୍ ଟାଇମ୍। ତ ଦେଖୁନ୍, ଦୁଇ ଦୁଇ ଜଣ କରି ଇଟା ଗଜରା ଖୁଚୁଛୁଁ ସମସ୍ତେ, ଆଉ ରିଲ୍ସ ବନଉଥିନୁ। ତ ଇଟା ମୋର୍ ଟାଇମ୍ ପଲେଇ ଆସ୍ଲା, ମୁଇଁ ଇଟା ଲିଲି କରି ଗଜରା ଖୁଚା ଖୁଚି ହେଲୁ। ତ ଇଟା ଦେଖୁନ୍, ନଚା ଡେଗା ତାପରେ ଷ୍ଟାର୍ଟ ହେଲା। ଆମର୍ ଗଜରା ଖୁଚା ସରିଗଲା ଇନୁ, ତାପରେ ନଚା ଡେଗା ଷ୍ଟାର୍ଟ ହେଲା। ଗୁଟେ ବକ୍ସଟେ ଆନିଥିଲେ, ସେ ବକ୍ସ ଟିକେ ବି ନାଇଁ ବାଜୁଥି, ଏନ୍ତା ଟିକେ ବାଜେ ବନ୍ଦ ହେଇଯାଏ, ଟିକେ ବାଜେ ବନ୍ଦ ହେଇଯାଏ। ତ ନିଜେ ସଙ୍ଗ୍ ଗେଇକି ତାପରେ ନାଚ୍ଲେ। ତ ଇଟା ନିରୁ ନାନୀ ଆଉ ଯଜ୍ଞ ହେଟା ନାଚୁଥିଲେ, ଆର୍ ସେ ବକ୍ସ ବାଜେ, ଟିକେ ବନ୍ଦ ହେଇଯାଏ, ଫେର୍ ବାଜେ, ଫେର୍ ଟିକେ ବନ୍ଦ ହେଇଯାଏ। ମୁଇଁ ଇଟା ଭିଡ଼ିଓ କରିଥିଲି ହେ ଟାଇମ୍ରେ। ତାପରେ ଇଟା ଆମେ ଆଗେ ପଲେଇ ଆଇଲୁ ଇଆଡ଼େ ବୁଲି। ସେଟା ଯେତେବେଲେ ବାଜବା ଆମକୁ ଡାକବନ ବୋଇଲୁ, ଆର୍ ପାହାଡ଼ ଉପରକେ ପଲେଇ ଆସ୍ନୁ ବୁଲି। ଇଆଡ଼େ ହେଲେ ବୁଲି ବୁଲା କରି ଭିଡିଓ ରିଲ୍ସ ମାନେ ବନାମୁ, ଫଟୋ ଫୁଟା ଉଠାମୁ ବୋଇଲୁ। ଆର୍ ଇଟା ସୁବର୍ଣ୍ଣ, ମୁଇଁ ଆର୍ ଲିଲି କରି ପଲେଇ ଆସ୍ନୁ ଇଆଡ଼େ। ତ ଇଟା ଦେଖୁନ୍, ଆମେ ଚାର୍ ଜଣ ଆସିଥିନୁ, ଆଉ ଇଟା ରିଲ୍ସ ବନଉଥିଲୁ, ଇନୁ ଫଟୋ ହଉଥିଲୁ, ଆଉ ପଛେ ସେ ନାନୀ ଘରେ ଆସ୍ଲେ ବେଲେ ଫେର୍ ଡାକ୍ ଦେଲୁ। ତାପରେ ସମସ୍ତେ ପଲେଇ ଆସ୍ଲେ ଇଟା, ଆଉ ଇନୁ ସବୁ ନାନୀ ବହେନ୍ ମାନକର୍ ସାଙ୍ଗେ ଗୁଟେ ରିଲ୍ସ ହେଇଗଲା, ତାପରେ ଫଟୋ ହେଇଗଲା, ବହୁତ ବଢ଼ିଆ ଲାଗଲା। ଇନୁ ଭିଉଟା ମସ୍ତ ଦିଶତେ, ପୁରା କେତେ ସୁନ୍ଦର ଦିଶତେ। ହେନୁ ଦୁଇ ତିନିଟା ରିଲ୍ସ ବନାଲୁ, ଯେ ଯେନ୍ତା ଜାନଥାଏ ସେନ୍ତା ହିଁ କରିଥାଏ। ତ ବହୁତ ମଜା ଲାଗୁଥାଏ, ଇନର୍ ଭିଉଟା ବହୁତ ବଢ଼ିଆ ହେଇଥିଲା, ତ ଦେଖବାର୍ ଲାଗି ବି ବହୁତ ସୁନ୍ଦର ଲାଗୁଥିଲା, ତ ଭଲ୍ ଲାଗଲା। ତ ମୋର୍ ଭିଡିଓଟା ଆପଣମାନଙ୍କୁ କେନ୍ତା ଲାଗଲା? ଆଶା କରୁଛେଁ ଭଲ୍ ଲାଗିଥିବା। ଭଲ୍ ଲାଗିଥିଲେ ଲାଇକ୍, ସେୟାର ଆଣ୍ଡ କମେଣ୍ଟ କରବେ। ଯେନ୍ମାନେ ପହେଲା ଦେଖୁଛନ୍, ସବସ୍କ୍ରାଇବ୍ ଟିକେ କରିଦେବେ। ତ ଭିଡିଓଟା ଇନୁ ଏଣ୍ଡ କର୍ମା, ବେଶୀ ଲମ୍ବା ଭିଡିଓ ହେଇଯିବା ବୋଲେ ମୁଇଁ ଟିକେ କମ୍ କରିଦେଲି। ଇଥରର୍ ପାର୍ଟ 2 ଭିଡିଓ ଆସ୍ବା, ଇଟା ପାର୍ଟ 1, ପାର୍ଟ 2 କରିଛେଁ ମୁଇଁ। ତ ଫିର୍ ଦେଖାମା ନେକ୍ସଟ ବ୍ଲଗ୍ରେ। Bye bye.